ପ୍ରାୟ ସବୁ ୟୁଟ୍ୟୁବରମାନଙ୍କର ପଛାଡ଼େ ଲୋକ୍ କାଣା କହେସନ୍, ଟିକେ ଦେଖଉଛେଁ। ଆସିଗଲା ଏଇଟା, ହାତେ ତାର୍ ବାଡ଼ିଟା ବି ଧରିଥିବା, ଆଉ ଯେ ଭାଷଣ ମରା ଏବେ ଷ୍ଟାର୍ଟ କରିଦେବା। ଇଟା କାଣା ନୂଆ ଭୁରକୁଟିଟେ ଫେର୍ ଷ୍ଟାର୍ଟ କରିଛେ ଯେ ବୁଆ ଭଗବାନକୁ ଗୋଚର। ଛୁଆକେ ସମ୍ଭଲାତା, ପାଠ ପୁଟା ଟିକେ ପଢ଼ାତା, ନାଇଁ, ସେଟା ନାଇଁ। ଯେତେବେଲେ ଦେଖ, ଏଇ ବାଡ଼ିଟା ଧରିଛେ, ଆଉ ଯେ ମୋବାଇଲଟା ଧରିଛେ, ଆର୍ କାଣା କାଣା କଥାବାର୍ତ୍ତା ହଉଛେ ସେ ମୋବାଇଲ ଥି, ଆର୍ କାଣା କାଣା କରୁଛେ ଯେ, ଆମେ ତ କିଛି ବୁଝି ନି ପାରବାର୍ ବୁଆ। ମନା ହେଲେ କାଣା କରବ, ମନା କଲେ ହେଲେ ଇମାନେ କେନ ମାନବେ ଯେ। ଛାଡ଼, ଯାହା କରୁନ୍ ବୁଆ। ଆଗକେ ବଢ଼ବାର୍ ଆଗରୁ, ଚ୍ୟାନେଲ୍କେ ସବସ୍କ୍ରାଇବ୍ କେନ୍ତା କରବେ ସେଟା ବତେଇ ଦଉଛେଁ। ଦେଖୁନ୍, ଇଟା ଯେନ୍ ରେଡ୍ କଲର୍ର ସ୍କୋୟାର ଭିତରେ ଯେନ୍ ରେଡ୍ରେ ଲେଖା ହେଇଛେ ସବସ୍କ୍ରାଇବ୍, ସେଟାକେ ଚିପି ଦେବେ। ତାପରେ ଅଲ୍, ପର୍ସନାଲାଇଜ୍ ଏନ୍ତା ଆସବା, ଅଲ୍କେ ସିଲେକ୍ଟ କରିଦେବେ। ଇଟାକେ କୁହାହେସି ଘଣ୍ଟିକେ ପ୍ରେସ୍ କରବାରଟା। ବେଲେ ଇଟା କଲେ କାଁ ହେବା, ମୋର୍ ଯାହା ବି ନୂଆ ଭିଡ଼ିଓ ଆସବା, ତାର୍ ନୋଟିଫିକେସନ୍ ଆପଣଙ୍କର ପାଖକେ ପଲେଇ ଆସବା। କମେଣ୍ଟ କରବାର୍ ଲାଗି ତଲକେ ଯିବେ, ଆଉ ଯାହା ବି ଇଚ୍ଛା ଆପଣଙ୍କୁ କମେଣ୍ଟ, ଭଲ୍ ଖରାପ ଆପଣ ଲେଖି ଦେଇ ପାରବେ, ଆଉ ଏଣ୍ଟର ଚିପି ଦେଇ ପାରବେ। ଲାଇକ୍ କରବାର୍ ଲାଗି ହେ ଉପର ମୁହାଁ ବୁଢ଼ା ଆଙ୍ଗୁଠକେ କ୍ଲିକ୍ କରିଦେବେ, ତଲ ମୁହାଁ ବୁଢ଼ା ଆଙ୍ଗୁଠକେ ପ୍ଲିଜ୍ କ୍ଲିକ୍ ନାଇଁ କରବେ, ମତେ ବହୁତ ଖରାପ ଲାଗ୍ସି। ଆଶା କରୁଛେଁ ଆପଣମାନେ ମୋର୍ ଚ୍ୟାନେଲ୍କେ ସିଓର ସବସ୍କ୍ରାଇବ୍ କରିଥିବେ, ଆଉ ମୁଇଁ ଚାହେଁସି ଆପଣମାନଙ୍କୁ ଫୁଲ୍ ଏଣ୍ଟରଟେନମେଣ୍ଟ ଆଉ ବଢ଼ିଆ ବଢ଼ିଆ ରେସିପି ଆଉ ବଢ଼ିଆ ବଢ଼ିଆ ଜାଗା ଦେଖାବାର୍ ଲାଗି। ମୋର୍ ଚ୍ୟାନେଲ୍କେ ଯେହେତୁ ସବସ୍କ୍ରାଇବ୍ କରିଦେଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଗକେ ଭିଡ଼ିଓଟା କଣ୍ଟିନ୍ୟୁ କର୍ମା। ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍ର ଆଉ ଗୁଟେ ନୂଆ ଆଉ ପୁରା ଫ୍ରେଶ୍ ଭିଡ଼ିଓକେ। ଆଉ ଟିକେ ମନର ଫିଲିଙ୍ଗସଟା ଆପଣଙ୍କୁ ଷ୍ଟାର୍ଟିଂରେ ଦେଖାବାକେ ଟ୍ରାଏ କଲି। ଯେନ୍ ମାନେ କହୁଛନ୍ ସେମାନେ କେଭେ ବୁଝି ନାଇଁ ପାରନ୍ କି ଆକ୍ଚୁଆଲରେ ଗୁଟେ ୟୁଟ୍ୟୁବର କି ଭ୍ଲଗର ହଉ, ତାର୍ ଲାଇଫ୍ କେନ୍ତା ଯେ। ଯେନ୍ତା ଗେମ୍ ଖେଲଲା ବେଲେ ଗୁଟେ ଏଡିକ୍ସନ୍ ନାଇଁ ହେଇଯାଏସି କି, ଯେନ୍ ମାନେ ଏଭେ ଖେଲୁଛନ୍, ପବଜି ଖେଲୁଛନ୍ ବୋଧେ, ମୁଇଁ ତ କେଭେ ଖେଲି ନାଇଁ। ମୁଇଁ ଛୁଆ ବେଲେ ଖେଲିଥିଲି, ଯେତେବେଲେ ଷ୍ଟାର୍ଟିଂ ଷ୍ଟାର୍ଟିଂ କମ୍ପ୍ୟୁଟର ଶିଖିଥିଲି, ରୋଡ ରେସ୍ ଖେଲିଥିଲି, ଆଉ ଗୁଟେ ମ୍ୟାକ୍ସ ପେନ୍ ବୋଲିକିରି ଗୁଟେ ଥିଲା, ସେଟା ଖେଲିଥିଲି। ଏନ୍ତା କେତେଟା ଗେମ୍ ଖେଲିଥିଲି, ଆଉ ଗୁଟେ ରିକଏଲ୍ ବୋଲି ଗେମ୍ ଖେଲିଥିଲି। ସେଟା ମତେ ଏଡିକ୍ସନ୍ ହେଇଯାଇଥିଲା, ରାତି ନିଦ୍ ନାଇଁ ଲାଗେ, ସପନରେ ବି ସେଇଟା ଆସୁଥିବା। ଏକ୍ଜାକ୍ଟଲି ଆମର ମାନଙ୍କର ଲାଇଫ୍ ବି ହେନ୍ତା। ଭିଡ଼ିଓଟେ ଅପଲୋଡ ନାଇଁ କରବାର୍ ତକ୍ ମନ ଶାନ୍ତି ନାଇଁ ହୁଏ। ଯାହା ପାରସୁଁ ତାହା ଏକା ଅପଲୋଡ କରିଦେସୁଁ, ଯାହା ରାନ୍ଧସୁଁ, ଯାହା ଖାଇଲୁଁ, ଯାହା ପିଇଲୁଁ ସବୁ। ଆମର ତ ଟିକେ ରେଷ୍ଟ୍ରିକ୍ସନ୍ ଅଛେ। ବହୁତ ଲୋକ୍ ଅଛନ୍ ଡେଲି ଡେଲି ଭ୍ଲଗିଂ କରସନ୍ ସେମାନେ, ତାଙ୍କର ଲାଇଫରେ ଡେଲି କାଣା ହଉଛେ ସେମାନେ ଲୋକକୁ ସେଟା ଦେଖାସନ୍। ଆମେ ତ ହେ ଲେଭେଲର କରି ନାଇଁ ପାରବାର୍, ଯେତେ ପାରୁଛୁଁ ଟ୍ରାଏ କରୁଛୁଁ ଆପଣଙ୍କୁ ଏଣ୍ଟରଟେନ୍ କରବାର୍ ଲାଗି। ଆଉ ସେଥିରେ ଆପଣଙ୍କୁ କେତେ ଖୁସି ଲାଗୁଛେ ଆମେ ନାଇଁ ଜାନି, ଆମକୁ ତାନୁ ଅଧିକା ଖୁସି ଲାଗୁଛେ। ତ ଯେତେବେଲେ ଗୁଟେ ଭିଡ଼ିଓଟେ ଅପଲୋଡ କରିଦେସୁଁ, ସେଟା କରବାର୍ ଲାଗି ତ ଯେତେ ଟାଇମ୍ ଲାଗ୍ସି ଆମେ ହିଁ ଜାନିଛୁଁ କି ନା, ସେଟା ଏଡିଟ୍ କରିକିନା ସେଟାକେ ଫେର୍ ଅପଲୋଡ କଲା ବେଲେ ଯେତେ ଟାଇମ୍ ଲାଗିଯାଏସି। ଅପଲୋଡ କରି ସାରଲା ପରେ ଖାଲି ଫୋନ୍ର ସ୍କ୍ରିନ୍ରେ ମନ୍ ଥିସି, କେତେ ସବସ୍କ୍ରାଇବର ବଢ଼ଲେ, କେତେ ଭ୍ୟୁ ହେଲା, କେତେ କମେଣ୍ଟ ଆସଲା, କେତେ ଲାଇକ୍ ହେଲା, କେତେ ଡିସଲାଇକ୍ ହେଲା, ଇଥି ଫେର୍ ଦିନଟା ପଲେଇ ଯାଏସି। ନେକ୍ସଟ ଦିନ ଫେର୍ ଭିଡ଼ିଓ ବନ, ଅପଲୋଡ କର, ଇଟା ହିଁ ଆମର୍ ଲାଇଫ୍। ଯେନ୍ତା ଗେମ୍ରେ ଗୁଟେ ମାଇଲଷ୍ଟୋନ୍ ଥିସି, ଲେଭେଲ୍ ପାର୍ ହେସି, ଏକ୍ଜାକ୍ଟଲି ଆମର୍ ବି ହେନ୍ତା ଥିସି। ଯେତେବେଲେ ପହେଲା 100 ହେଇଯାଏସି, ଆମକୁ ବହୁତ ଖୁସ୍ ଲାଗ୍ସି। 100 ହେଇଗଲା ପରେ 500 ଇଚ୍ଛା ଆଏସି, 500 ପରେ 1000, 1000 ପରେ 10,000, 10 ପରେ 1 ଲାଖ। ଇଟା ଏକା ଆମର୍ ଲାଇଫ୍। ତ ଏନ୍ତା କରି ଏକା ଚାଲିଥିସି। 1000 ପରେ ତ ଇନକମ୍ ହେସି କହେସନ୍, ମୋର୍ ତ ନାଇଁ ହେବାର୍ ତାଲି, ଯେବେ ହେବା ମୁଇଁ ସିଓର ଆପଣମାନଙ୍କର ସାଙ୍ଗେ ସେୟାର କରମି। ହଁ, ମୁଇଁ ମୋର୍ ରିଏଲ୍ ଲାଇଫ୍ରେ ଦେଖିଛେଁ, ଲୋକମାନଙ୍କର ହେଇଛେ, ଲୋକ୍ କମେଇଛନ୍, ଆଉ ସେଇ ପଇସାରେ ଲୋକ୍ ବହୁତ କିଛି କରିଛନ୍। ତ ମୁଇଁ ପଇସା ମିଲଲା ପରେ କାଣା କରମି, ମୁଇଁ କିଛି ହେନ୍ତା ଡିସାଇଡ୍ ନାଇଁ କରି କି ମୁଇଁ ଚାରିଟି କରମି, କି ମୁଇଁ କାହାକେ ଦେମି, କି ଆଉ କାହାକେ ହେଲ୍ପ କରମି, ମୁଇଁ କିଛି ନାଇଁ ଜାନି। ମୁଇଁ କାଣା କରମି, ମୁଇଁ ନିଜେ ବି ନାଇଁ ଜାନି। ଯେବେ ହେବା ସେବେ ମୁଇଁ କହେମି କାଣା କରମି ଆଉ କାଣା ନାଇଁ ଯେ। ଦେଖିପାରୁଥିବେ ବହୁତ ଝାଲ ଦଉଛେ, ମତେ ଖରା ମାସ ହେଇଗଲା ଭୟଙ୍କର ଝାଲ ଦେସି। ଆଜିର୍ ଭିଡ଼ିଓ ଆନିଛେ, ଯେନ୍ ରେସିପିଟା, ସେଟା ଡିମାଣ୍ଡ ଥିଲା, ବହୁତ ଦିନୁ ଥିଲା। ମୋର୍ ଗୁଟେ ଭଉଣୀ କହିଥିଲା, ବହୁତେ ଅଛନ୍, ହେଲା, ସମସ୍ତେ କନଫ୍ୟୁଜ ହେଇଯାଇଥିବେ, ଯେନ୍ ଯେନ୍ ମାନେ ଭିଡ଼ିଓ ଦେଖୁଥିବେ, କିଏ କହେଲା, କିଏ କହେଲା। ମୁଇଁ ତାର୍ ନାଁ ନାଇଁ କହେ, ହେଲା। ସେ ନିଜେ ଜାନି ଯାଇଥିବା ନ, ସେ ମତେ କହିଥିଲା, ହେଲା, ବହୁତ ଦିନୁ କହିଥିଲା, ମୁଇଁ ନାଇଁ କରି ପାରୁଥାଇ। ଇଥିଲେ ନାଇଁ କରି ପାରୁଥାଇ, ନର୍ମାଲି ମୁଇଁ ମାଛ ଘରେ ନାଇଁ ରାନ୍ଧେ, ମା ଏକା ରାନ୍ଧସନ୍। ତ ମୁଇଁ ତାର୍ ଲାଗି ବୋଲି ସେଦିନ ରାନ୍ଧଲି। ଆଉ ଚାବରି ମତେ ବହୁତ ରିସ୍ମି ହେଇଥିବା ନ, ହେଲା। ଆଉ ଯେ ଇଟା ତୋର୍ ଲାଗି, ଦେଖ, ଆଉ କମେଣ୍ଟ କରବୁ, ଡାଇରେକ୍ଟ ତ ନାଇଁ କରୁ କମେଣ୍ଟ ମୁଇଁ ଜାନିଛେଁ, ବଟ୍ ହ୍ୱାଟ୍ସଆପ୍ରେ କମେଣ୍ଟ କରବୁ। ଟ୍ରାଏ କରିଛେଁ ପୁରା ଦେଶୀ ୱେରେ ରାନ୍ଧବାର୍ ଲାଗି ଆଉ ଏଣ୍ଟରଟେନିଂ ୱେରେ ମୁଇଁ ଇଟାକେ ରିପ୍ରେଜେଣ୍ଟ କରିଛେଁ। ହୋପ୍ ଆପଣମାନଙ୍କୁ ସବକୁ ବି ଇ ରେସିପିଟା ଭଲ୍ ଲାଗବା। ପୁରା ନର୍ମାଲ, ପୁରା ସିମ୍ପଲ। କେନ୍‌କେ? କିଚେନ୍‌କେ। ଏଟା ତ ଉପରେ ଥିଲି କିଚେନ୍‌କେ, ରନ୍ଧା ତ ସରିଗଲାନ, ବଟ୍ ମୁଇଁ କହୁଛେଁ। ତ ମାନେ ଭିଡିଓରେ ଆପଣଙ୍କୁ ନେଇକରି ଯିମି କିଚେନ୍‌କେ। ଆଉ ସେ ଜାଗାରେ ରାନ୍ଧମା ଆମେ ଆଜି ମାଛ ତରକାରୀ, ପୁରା ଦେଶୀ ୱେ, ପୁରା ସିମ୍ପଲ ମସଲା ୟୁଜ୍ କରିକରି। ତ କଣ୍ଟିନ୍ୟୁ କରୁନ୍ ଭିଡିଓ। ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ ମାଛ ତରକାରୀ। ଆଉ ଏଥିର୍ ଲାଗି ପହେଲା ମାଛ ଧୁଇ ଦେଇକରି ମୁଇଁ ସେଥିରେ ପକଉଛେଁ ହଲ୍ଦି ଟିକେ, ଆଉ ତାର୍ ଉପରେ ପକଉଛେଁ ମିର୍ଚା ଗୁଣ୍ଡ ଟିକେ। ଏଟା ପକେଇ ସାରିଲା ପରେ ଇଟାକେ ଟିକେ ଭଲସେ ମୁଇଁ ମିଶେଇ ଦେମି। ଆଉ ଏବେ ଇଟାକେ ମୁଇଁ ସାଇଡ଼୍ରେ ରଖିଦେମି। ଆଉ ଯେତେବେଲେ ଛାନବାର୍ ଷ୍ଟାର୍ଟ କର୍ମି, ତ ଦେଖୁନ୍, ଏହାଦେ ଛାନବାର୍ ଷ୍ଟାର୍ଟ କର୍ମି, ତ ମୁଇଁ ଏଥିରେ ନୁନ୍ ପକେଇ ଦଉଛେଁ। ଆଗରୁ ନୁନ୍ ପକେଇଦେଲେ କାଁ ହବା, ସେ ପାଣି ମାନେ ବାହାରବା। ଆଉ ଯେହେତୁ ମତେ ଇଟା ତରକାରୀ କରବାର୍ ଅଛେ, ମୁଇଁ ଇଟା କିଛି କଡ଼ା ପାଗ୍ ନାଇଁ କରବାର୍, ଖାଲି ନୁନ୍, ହଲ୍ଦି, ମିର୍ଚା ପକଉଛେଁ। ଯଦି ଇଟାକେ ଆପଣଙ୍କୁ ଭଜା ଖାଇବାର୍ ଅଛେ, ତ ଏଥିରେ ଆପଣ ଆରାରୁଟ୍ ପାଉଡର ହଉ, ବେସନ ହଉ କି ଚାଉଲ୍ ଗୁଣ୍ଡ ହଉ, ଇଟା ପକେଇ ପାରବେ। ବଟ୍ ମୁଇଁ ଇଟା ତରକାରୀ କରମି, ହେଥିର୍ ନୁନ୍, ମିର୍ଚା, ହଲ୍ଦି ହିଁ ଗୁଲାଲି। ହାତେ ଗୁଲାଲା ବେଲେ ମୋର୍ ହାତେ କଣ୍ଟା ଲାଗଲା, ହେଥିର୍ ଲାଗି ମୁଇଁ ଇଟାକେ ହଲେଇକିନା ଗୁଲେଇ ଦଉଛେଁ। ତ ଇଟା କରେଇ ଆନଲିନ, ଆଉ ଏଥିରେ ପକେଇଦେଲିନ ତେଲ୍, ଆଉ ତେଲ୍ ଉପରେ ପକେଇଦେଲିନ ମୋର୍ ମାଛ୍। ତ ମାଛ ବି ପୁରା ହାର୍ଡ ଫ୍ରାଏ ନାଇଁ କରୁଁ, ଟିକେ ସଫ୍ଟ ଫ୍ରାଏ କର୍ମା। କଡ଼କଡ଼ା ଫ୍ରାଏ ଯଦି ଭଜା ଖାଇବାର୍ ଥିବା ତ କରସନ୍, ନାଇଁ ତ ନର୍ମାଲି ଟିକେ ସଫ୍ଟର ଏକା ମୁଇଁ ଏଟାକେ ଫ୍ରାଏ କର୍ମି, ବେଶୀ କଡ଼ା ପାଗ ନାଇଁ କରେ। ଦେଖିପାରୁଥିବେ, ମାଛଟା ମୋର୍ ପୁରାପୁରି ବ୍ରାଉନ୍ କଲର୍, ମାନେ ଗୋଲ୍ଡେନ୍ କଲର୍ ହେଇ ସାରିଲାନ, ଆଉ ଏଇଟା ପୁରା ଭାଜି ହେଇଗଲାନ। ଏଟାକେ ଏବେ ମୁଇଁ କାଢ଼ିଦେମି ସାଇଡ଼୍ରେ, ଗୁଟ୍ ଗୁଟ୍ କରି। ଏଇଟା ଟିକେ ଟିକେ ବାକି ଅଛେ, ହେଥିଲାଗି ମୁଇଁ ଟିକେ ବେଲ୍ ପରେ ଏଟାକେ କାଢ଼ଲି। ଦେଖୁନ୍, ଏଇଟା ମାନେ ବି ଧୀରେ ଧୀରେ ମୁଇଁ କାଢ଼ି ଦଉଛେଁ। ଏବେ ଚାଲୁନ୍ ମସଲାର ପ୍ରିପାରେସନ୍ କର୍ମା। ଏଥିର୍ ଲାଗି ମୁଇଁ ଏଇଟା 2 ଚାମଚ ଜିରା ନେଇଛେଁ। ଆଉ ଏଥିରେ ଏବେ ପକାମି ଅଦା। ଅଦା ପ୍ରାୟ 1 ଇଞ୍ଚର ନେଇଛେଁ। ତାରପରେ ପକାମି ଲେସୁନ୍। ଏଇଟା ପୁରା ଦେଶୀ ପାଗ ହେବା, ହେଥିର୍ଲାଗି ବେଶୀ ଜହ ମାଲ୍ ମସଲା ମୁଇଁ ନାଇଁ ପକାବାର୍। ଜିରା ପକାଲି, ଅଦା ପକାଲି, ଲେସୁନ୍ ପକାଲି, ଆଉ ତାର୍ ଉପରେ ଦେମି କଟା ପିଆଜ୍। କଟା ପିଆଜ୍, ଆଉ ପିଆଜ୍ ଇଟା ମୁଇଁ ବଡ଼୍ ବଡ଼୍ ସାଇଜ୍ର ଦୁଇଟା ପିଆଜ୍ ନେଇଛେଁ ଇ ଜାଗାରେ। ଏଟାକେ ଯେନ୍ତା ଇଭିନଲି ଆପଣ ଅଡଲି ଯେନ୍ତାକେ ଚାହେଁବେ କାଟିକିରି ପକେଇ ଦେଇ ପାରବେ। ତାପରେ ଏଇଟା ଦେଖୁନ୍, ପିଆଜ୍ କାଟିକି ରଖଲିନ। ଇଥିରେ ଟିକେ ଦେମି ଜିରା, ସରି, ଧନିଆ ଗୁଣ୍ଡ ଦଉଛେଁ ଏଇଟା ମୁଇଁ। ଜିରା ତ ଆମେ ତଲେ ଦେଇଛୁଁ। ଗୁଟା ଧନିଆ ଯେହେତୁ ମୋର୍ନେ ନାଇଁନ, ମୁଇଁ ସେଥିରେ ହେଥିଲାଗି ଗୁଣ୍ଡ ପକେଇ ଦଉଛେଁ। ଆଉ ଏଇଟା କଲର୍ ଲାଗି ମୁଇଁ ମିର୍ଚା ଗୁଣ୍ଡ ମସଲାରେ ଏକା ବାଟଲା ବେଲେ ଟିକେ ପକେଇ ଦଉଛେଁ। ଏଇଟା ହେଇଗଲା ଆମର୍ ଦେଶୀ ମସଲା ପୁରା ରେଡ଼ି। ଇଟାକେ ଏବେ ମୁଇଁ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ନେଇଯାଉଛେଁ। ଇଟା ଦେଖୁନ୍, ମୋ କରେଇ ତାତି ଗଲା ପରେ, ତାତି ଯାଇଥିଲା ବେଶୀ, ତ କ୍ୟାମେରା ଅନ୍ କରବାର୍ ଆଗରୁ ଏକା ଏଥିରେ ପିଆଜ୍ ପକେଇ ଦେଇଛେଁ। ପିଆଜ୍ ପକେଇ ସାରିଲା ପରେ ମୁଇଁ ଏଥିରେ ହଲ୍ଦି ନେଇଛେଁ। ତାର୍ ପରେ ପକାଲି ଏଥିରେ ଟିକେ ମିର୍ଚା ଗୁଣ୍ଡ। ଏଟାକେ ଇହାଦେ ଆମେ ଭାଜିଦେମା। ଯେନ୍ କରେଇରେ ମୁଇଁ ମାଛ୍ ଛାନିଥିଲି, ସେହି କରେଇରେ ଏକା ମୁଇଁ ଇଟା ମାଛଟା ତରକାରୀ କରି ଦଉଛେଁ। ମାନେ ଯେନ୍ଥିରେ ମାଛଟା ଛାନଲା, ସେ ତେଲ୍କେ ଆଉ ନାଇଁ କାଢ଼ବେ, ସେଇ ତେଲ୍ରେ ଏକା ତରକାରୀଟା କରିଦେବେ, ନାଇଁ ତ ସେ ତେଲ୍ଟା ୱେଷ୍ଟ ହେଇଯାଏସି। ତ ଏଇଟାକେ ମୁଇଁ ଏଇଟା ପିଆଜ୍ ଭାଜବାର୍ ଲାଗି ଛାଡ଼ି ଦେଇଛେଁ। ଦେଖୁନ୍, ମସ୍ତ ଗୋଲ୍ଡେନ୍ କଲର୍ ଭାଜି ହେଇଗଲାନ। ଏବେ ଯେନ୍ ମସଲା ଆମେ ଗ୍ରାଇଣ୍ଡିଙ୍ଗ କରିଥିଲା, ସେ ମସଲାକେ ଏଥିରେ ପକେଇଦେମା। ମୁଇଁ ନର୍ମାଲି ମସଲା ପକେଇ ସାରିଲା ପରେ ସେ ଗ୍ରାଇଣ୍ଡର ଜାର୍ଟାକେ ଧୁଇ ଦେଇକିରି ତାର୍ ପାଣି ବି ପକେଇ ଦେସି। ଆପଣମାନେ କେନ୍ତା କରସନ୍, ସିଓର ବତାବେ, କାରଣ ମତେ ନା ତ ମସଲା ୱେଷ୍ଟ ହେଇଗଲା ବାଗିର୍ ଲାଗ୍ସି। ଆଉ ଏଟାକେ ଭଲସେ ଏବେ ଭାଜିଦେମା ଟିକେ। ଏଥିରେ ତ ପକାଲି ନୁନ୍, ଆଉ ଏଟାକେ ଭାଜବାର୍ ଲାଗି ଛାଡ଼ିଦେମା। ଇଟା ମୁଇଁ ଇତାକେ ହାଇରେ ଏକା ଭାଜୁଛେଁ। ପ୍ରାୟ 5 ମିନିଟ୍ରୁ 7 ମିନିଟ୍ ମୁଇଁ ଇତାକେ ଭାଜ୍ମି, 5ରୁ 7 ମିନିଟ୍ ଭିତରେ। ଯେତେ ମସଲା ଟିକେ ଭଲସେ ଭାଜବେ, ସେତେ ଟେଷ୍ଟ ହିଁ ଅଧିକା ଆସ୍ବା। ଦେଖୁନ୍, ମୁଇଁ ଇଟା ପୁରା କଷି କଷି ଭାଜୁଛେଁ। ଏହାଦେ ଟାଇମ୍ ହେଇଗଲା ଏଥିରେ ଟମାଟୋ ପକାବାର୍। ତ ଟମାଟୋ ପକେଇ ସାରଲା ପରେ ମସଲାକେ ଆଉ ଟିକେ ଭଲସେ ଭାଜିଦେଲି। ଆଉ ଏବେ ମୁଇଁ ଫ୍ଲେମ୍ଟାକେ ସିମ୍ କରିଦେମି। ହାଇରେ ଭାଜୁଥିଲି, ଏବେ ସିମ୍ କରିଦଉଛେଁ ଆର୍ ଇଟା ଭାଜୁଛେଁ। ଆଉ ସିମ୍ରେ 5 ମିନିଟ୍ ଭାଜଲା ପରେ ଦେଖୁନ୍ ମସଲାର ଅବସ୍ଥା ବଢ଼ିଆ ମସ୍ତ ଭାଜି ହେଇଗଲାନ ଆଉ ପୁରାପୁରି ବ୍ରାଉନ୍ କଲର୍ ଦିସ୍ଲାନ। ଇତାକେ ଆଉ ଟିକେ ତେଲ୍ ଛାଡ଼ବାକେ ଦଉଁ। ମୋର୍ ଶାଶୁ ଏନ୍ତା କରି ଏକା ରାନ୍ଧସନ୍, ଆଉ ମୁଇଁ ବି ଏନ୍ତା କରି ରାନ୍ଧସିଁ, କାରଣ ମୁଇଁ ତାଙ୍କର୍ନୁ ଶିଖିଛେଁ। ଆଉ ଇଟା ଦେଖୁନ୍, ପାଣି ଦେଇଦେଲିନ। ଇଟା ଯେତେବେଲେ ପୁରା ଫୁଟିଯିବା, ଏଥିରେ ମୁଇଁ ମୋର୍ ଯେତେ ବି ଭାଜଲା ମାଛ୍ ପକେଇଦେମି। କେନ୍ତା ଖୋଲୋ ଖୋଲୋ ପାଏନ୍ ଫୁଟୁଛେ, ଆଙ୍ଗ୍ଠି ଯଦି ପଡ଼ିଗଲା ବେଲେ ଆଙ୍ଗ୍ଠି ବି ସିଝି ଯାଏତା। ତ ଇ ଭିତରେ ଏହେଦେ ପକାମା ଆମର୍ ଯେନ୍ ଭଜା ମାଛ୍ଟା ଭାଜିଥିଲା, ଆଉ ଆମର୍ ମାଛ୍ ତରକାରୀ। ଆଉ ତାକେ 2 ମିନିଟ୍, ବେଶୀ ନାଇଁ, ବିଲିଯିବା ମାଛ୍ ନାଇଁ ତ, 2 ମିନିଟ୍ ତାକେ ଫୁଟବାକେ ଦେମା, କାରଣ ପାଣି ଆମର୍ ବଢ଼ିଆ ଫୁଟିଛେ। ଟିକେ କର୍ ମସଲା ମାଛ୍ ଭିତରେ ସିଓର ଭେଦି ଯିବା, ଆଉ ଟେଷ୍ଟଟା ତାର୍ ପୁରା ଚେଞ୍ଜ ହେଇଯିବା। ଏନ୍ତା ଦେଶୀ ବିଦେଶୀ ଖାନା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍କେ ପ୍ଲିଜ୍ ଯେନ୍ମାନେ ନୂଆ ଆସିଛନ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ ବଟନ୍ଟେ ଚିପିଦେବେ, ଆଉ ମୁଲୁ ଶେଷ ମୋର୍ ଭିଡ଼ିଓ ଦେଖଲେ ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଇ ବୁଆ, ପଲାଲେ ନ କାଁ? ରହୁନ୍, ରହୁନ୍, ରହୁନ୍। ଧନିଆ ପତର୍ ଟିକେ ନି ପକାବାର୍ ତାଲି ଯେ, ଧନିଆ ପତର୍ ନି ପକାଲେ ଭଲ୍ ନି ଲାଗେ। ଏଦେ ପକେଇଦେଲି ଧନିଆ ପତର୍, ଏହେଦେ ଇଟା ଖାଇବାର୍ ଲାଗି ପୁରାପୁରି ରେଡି।